ଆଜି କାଣା ରେସିପି ବନବା, ସବୁ କିଛି ଜାନି ପାରବେ, ଭିଡିଓ ଲାଷ୍ଟ ତକ୍ ଦେଖୁନ୍। ସବକେ ଜୁହାର, ଜୟ ମା ସମଲେଇ। ମୁଇଁ ରଶ୍ମିତା। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆଉ ମୁଇଁ ବି ଭଲସେ ଅଛେଁ। ସ୍ୱାଗତ କରୁଛେଁ ମୁଇଁ ମୋର୍ ଆଉ ଗୁଟେ ମିନି ବ୍ଲଗ୍କେ। ଫାଷ୍ଟରୁ ତ ମସଲାକେ ପିସି ଦେଲି, ଆଉ ଫାଷ୍ଟରୁ ଯେନ୍ ଦେଖାଲି ହେଟା କେଁ ମସଲା ଥିଲା ଟିକେ କମେଣ୍ଟ କରବେ। ଆଉ ଏଇଟା ତ ଜିରା ମସଲା ଥିଲା। ତାପରେ ଏଇଟା ଦେଖୁନ୍, ମସଲା ମସଲି ପିସି କରି ଏଇଟା ପିଆଜର ଛୁକଲାକେ ବି ଅଲଗେଇ ଦଉଛେଁ। ଆଉ ପିଆଜର ଛୁକଲା ୱେଷ୍ଟ ନି ଯାଏ, ଏଇଟା ବି କାମକେ ଆଏସି, ଜାନିଛ ତ। ଏଇଟା ମୋର୍ ଲଙ୍ଗ୍ ଭିଡିଓରେ କହେମି ଆପଣମାନଙ୍କୁ କେଁ କାମକେ ଆଏସି। ତାପରେ ଦେଖୁନ୍, ଏଇଟା ଆମର୍ କେଁ ରେସିପି ବନୁଛେ, ଆଜ୍ ମାଛର ରେସିପି ବନୁଛେ, ମାଛ ତରକାରୀ। ଦେଖୁନ୍, ଏଇଟା ହଲ୍ଦି ଦେଇକରି ରଖିଦେଇଛେଁ ଟିକେ ବାରି। ଆଉ ଏଇଟା ଦେଖୁନ୍, ମାଛର ବସ୍ ଯେନ୍ କହେସନ୍, ଆଉ କାଣା କହେସନ୍ ଯେ ମୁଇଁ ନି ଜାନି, ବାକି ବସ୍ ହିଁ କହେସନ୍। ତ ଏଇଟା ଦେଖୁନ୍, ଏଇଟା ବି ହଲ୍ଦି ହୁଲ୍ଦା ଦେଇକରି ଟିକେ ରେଷ୍ଟ କରବାର୍ ଲାଗି ଏଇଟା ଦେଇନେଇଛେଁ। ତାପରେ ଦେଖୁନ୍, କେତେ ବଢ଼ିଆ ଦିଶୁଛେ କଲର୍ ମାଛର। ଆଉ ଏଇଟା ଖରା ଦିନ ଶୁଖିଛେ ବୋଲି ନି ଭାବବେ ଆପଣମାନେ, ଏଇଟା ଜଷ୍ଟ ଟିକେ ଥୁଇ ନେଇଛେଁ। ଆଉ ଏଇଟା ଆରାରୁଟ୍ ପାଉଡର, ମସଲା ଗୁଣ୍ଡ, ନୁନ୍ ଟିକେ, ଯାଣା ଯାଣା ଦେବାର କଥା ସବୁ କିଛି ଏଇଟା ଦେଇ ନେଇଛେଁ। ତାପରେ ଏଇଟାକେ ଛାନି ଦେମୁ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ଦେଖିକରି ତ ପୁରା ଲାଲ୍ ଥିପି ଯାଉଥିବା ଆପଣମାନଙ୍କର। ତାପରେ ଦେଖୁନ୍, ଏଇଟା ଛାନି ନଉଛୁଁ। ଛାନଲା ମାଛ ବି ଏଇଟା ରେଡି ହେଇଗଲାନ। ଦେଖୁନ୍, ଛାନଲାଟା ବି କେତେ କ୍ରିସ୍ପି ଦିଶୁଛେ। ଆଉ ତାପରେ ଏଇଟା ପିଆଜ ଦେଇଦେଲୁ, ଆଉ ପିଆଜ ଦେଇ ସାରଲା ପରେ ଏଇଟା ଦେଖୁନ୍, ପିଆଜକେ ଟିକେ ଲାଲ୍ କରି ଭାଜି ଦେଲୁ। ଭାଜି ଭୁଜା ହେଲା କି ମସଲା ଦେଇନେଲୁ, ଜିରା ମସଲା ଦେଇନେଲୁ। ତାପରେ ହଲ୍ଦି ଗୁଣ୍ଡ, କଲର୍ ଗୁଣ୍ଡ ଆଉ ମିର୍ଚା ଗୁଣ୍ଡ ଦେଇଦେଲୁ। ଏଇଟା ଦେଖୁନ୍, ସେ ଯେନ୍ ମସଲା ପହେଲାରୁ ଯେନ୍ ଦେଖେଇଥିଲି, ହେ ମସଲାକେ ତାର୍ ପରେ ଦେଇଦେଲୁ। ଇ ମସଲା କହେବେ ଆପଣମାନେ କେଁ ମସଲା ଇଏ। ତାପରେ ଏଇଟା ଟମାଟର ଦେଇଦେଲୁ। ଦେଖୁନ୍, ଟମାଟର ବି ହେଇଗଲା। ତାପରେ ତରି ଦେଖୁନ୍, ଏଇଟା କେତେ ବଢ଼ିଆ ଦିଶୁଛେ ଏଇଥରର୍ ତରି ପୁରା ବହୁତ ସୁନ୍ଦର ଦିଶୁଛେ। ତାପରେ ଏଇଟା ଦେଇଦେଲୁ, ମାଛକେ ଦେଇଦେଲୁ ଟିକେ ଫୁଟିଗଲା ପରେ। ଆଉ ଦେଖୁନ୍, କେତେ ସୁନ୍ଦର ଦିଶୁଛେ ପୁରା, ଦେଖଲେ ତ ପୁରା ବହୁତ ସୁନ୍ଦର ଦିଶୁଛେ। ବାକି ଖେଲା କେନ୍ତା ଲାଗ୍ବା ଯେ, ଖେଲେ ବି ଟେଷ୍ଟ ଲାଗ୍ବା। ଆଉ ଦେଖୁନ୍, ରେଡି ହେଇଗଲା ମାଛ ତରକାରୀ। ଭିଡିଓ ଯଦି ଭଲ୍ ଲାଗଲା ତ ଲାଇକ୍ ଟେ ଆଉ ଫଲୋ ଟେ କରବାର୍ ନି ଭୁଲବେ। ରହିଲି, ଜୟ ମା ସମଲେଇ। ଆଉ ଆଜିର ଫୁଲ୍ ଭିଡିଓ ୟୁଟ୍ୟୁବରେ ଦେଖିନେବେ।